ତ ଗାଇସ୍, ଇ ଗିଭୱେରେ ଅଛେ ଏତ୍କି ସାରା ପ୍ରଡକ୍ଟ। ଯଦି ତମେ ଜିତବାକେ ଚାହୁଁଛ ତ କେନ୍ତା ପାର୍ଟିସିପେଟ୍ କରବ, ପୁରା ଭିଡିଓ ଦେଖ। ଆଉ ଦେଖ, ତିନଟା ଚାରଟା ମୋବାଇଲ ଅଛେ, ଆଉ ଏଦେ ସବୁ ହେଡଫୋନ, ଇୟରଫୋନ ସବୁ ଅଛେ। पैसा ही पैसा होगा। ବହୁତ ଲୋକ କହେସନ୍, "ଆନନ୍ଦକେ ଦେଖାଅ, ଆନନ୍ଦକେ ଦେଖାଅ, ଆନନ୍ଦକେ ଦେଖାଅ।" ଫାଇନାଲି ଆନନ୍ଦ କାନ୍ଦୁଥିଲା, ଦେଖ, ଏଦେ ମିଲି ଯାଇଛେ। କେନ୍ ଲାଗି କାନ୍ଦୁଥିଲୁ ତୁଇ? ନାଇଁ କାନ୍ଦବା। ତ ଆଖିର୍ ପାଏନ୍ କାଏଁ ବାହାରୁଛେ? ଆଖି କାଦୋ ଦେଇଛେ। ମୋର୍ ନେ ଦୁନିଆର ସବକନୁ ମହେଙ୍ଗା ଜିନିଷ ଅଛେ, ସବକନୁ ମହେଙ୍ଗା, କରୋଡ଼ କରୋଡ଼ର ଟମାଟର, ହେ ନି? हम मालूम है, तेरे बाप को मत सिखा, चल। चलो भाई, देखो अब मैं क्या करता हूँ। ତ hello guys, welcome to new another vlog video. ଆଉ ଦେଖି ପାରୁଥିବ ୟାର, ବହୁତ ବର୍ଷା ହଉଛେ, ମତଲବ ଆମର ଇଆଡ଼େ। ତ ମୁଇଁ କେନ୍ ଆଡ଼କେ ଯାଇ ନି ପାରବାର୍। ଦେଖ, ପୁରା ରୋଡ ଭିଜି ଯାଇଛେ। ଆଉ ଛତା ଗୋଟେ ଧରିକରି ବୁଲୁଛେ, ମତଲବ କ୍ୟାମେରା ଭିଜି ଯାଉଛେ ପୁରା ୟାର, ମୋବାଇଲ ପାନି ଭିଜୁଛେ ମୋର୍, ଜାନଲ କେଁ? ଆଉ ମୁଇଁ ବହୁତ ଦିନ ପରେ ଭାବିଛେ, ଚାଲ ୟାର, ମୋର୍ ସବସ୍କ୍ରାଇବର ମାନେ ଏତ୍କି ହେଇଗଲେ ନା, ତ ମୁଇଁ କିଛି ଭାବଲି କି ଆଜି କିଛି ଗିଭୱେ କରିଦେମା। ଦୁଇ ତିନିଟା ସାମାନ ଅଛେ ମୋର୍ ନେ, ଯେନ୍ଟା କି ମୁଇଁ ୟୁଜ୍ ନି କରବାର୍ ଆକ୍ଚୁଆଲିରେ, ତ ସେଟା ଭାବୁଛେ ମୁଇଁ ଗିଭୱେ କରିଦେମି। ପହଲା ମୁଇଁ ନଜାରା ଦେଖି ଦଉଛେ, ଆମର ଗାଁର ଟିକେ ବର୍ଷା କେନ୍ତା ହଉଛେ ପହଲା ଦେଖିଦିଅ। ତ ୟାର ଫିଲହାଲ ମତଲବ ଏତେ ବର୍ଷା ହଉଛେ ନା, ଦେଖ, କେନ୍ ଆଡ଼କେ ବାହାରି ନି ହୁଏ, ମତଲବ ଛତା ଧରି କେନ୍ ଆଡ଼େ ବୁଲସ। ବାକି ନଜାରା କାଫି ସହି ଅଛେ, ଚାରୋ ତରଫର ନଜାରା ଏଟା ଦେଖ ଗାଁର। ତ ବାକି ସବୁ ଛାଡ଼, ମୁଇଁ ପହଲା ଦେଖେଇ ଦଉଛେଁ ତମକେ ଗିଭୱେ କାଣା କର୍ମା ଯେ, କାଣା କାଣା ଅଛେ ଗିଭୱେ କରବାର୍ ଲାଗି ମୋର୍ ନେ। ତ ସେ ଜିନିଷ ମୁଇଁ ଦେଖେଇ ଦଉଛେଁ। ତ ଭାଇ, ଗିଭୱେରେ ପାର୍ଟିସିପେଟ୍ କେନ୍ତା କରବ ସେଟା ବି ବତଉଛେଁ, ଚାଲ। ଆଉ ବର୍ଷା ଦେଖ, ମୋର୍ ମୋବାଇଲ ଭିଜି ଯାଉଛେ। ତ ପହଲା ଘରକେ ପଲାସି ୟାର, ଆମର ଜୁନା ଘରକେ ଏକା ଯିମି, କାଣା କାଣା ସାମାନ ଅଛେ ପହଲା ଦେଖେଇଦେମି। ତ ମୁଇଁ ପହଲାରୁ କହି ଦଉଛେଁ, ତିନ୍ ଲୋକକେ ଗିଭୱେ ଜିତବାର ଚାନ୍ସ ମିଲବା। ତ ତିନଟା ମୋର୍ ନେ ଅଛେ ମୋର୍ ସାମାନ, ଯେନ୍ଟା ମୁଇଁ ଆକ୍ଚୁଆଲି ୟୁଜ୍ ନି କରବାର୍, ତ ସେଟା ମୁଇଁ ଗିଭୱେ କରମି। କି ମୁଇଁ ଜାଦା ଅମୀର ପିଲା ନି ସେ କି ଭାଇ ବଡ଼ ବଡ଼ ଗିଭୱେ କରମି, ଲେକିନ୍ ଯେନ୍ଟା ବି ଅଛେ ମୋର୍ ନେ ସେ ଜିନିଷ କରମି। ତ ଗିଭୱେ ଜିତବାର କାଫି ସିମ୍ପଲ ହେ ଭାଇ, କିଛି କରବାର ନା, ବତଉଛେଁ ପହଲା ଦେଖ। ପହଲା ତ ମୁଇଁ ଦେମି, 1 ନମ୍ବର ଅଛେ ମୋର୍ ହେଡଫୋନ ଅଛେ, ଯେନ୍ଟା କି କରିବ 2200-2300 ଟଙ୍କା ପଡ଼ିଥିଲା, ମୁଇଁ ୟୁଜ୍ ନି କରବାର୍, କରିବ 2 ମହିନା ହେଇଛେ ଇଟା ଘିନବାରଟା, ହେଲା। ତ ଇଟା ମୁଇଁ କରିଦେମି, ଜାଦା ମହଙ୍ଗା ଜିନିଷ ବି ନି ସେ, ଯଦି ମୋର୍ ନେ ହେତ୍କି ପଇସା ବି ନାଇଁ, ମୁଇଁ ଜାଦା ମହଙ୍ଗା ଦେମି। ତ ଇଟା 2-3 ହଜାର, 2200-2300 ପଡ଼ିଥିଲା, ତ ଇଟାକେ ମୁଇଁ ଦେଇଦେମି ଏକ ତ। ଆଉ ସେକେଣ୍ଡ ଅଛେ ମୋର୍ ନେ ଗୁଟେ MIର ମୋବାଇଲ, ହେଲା। ତ ଭାଇ ୱାର୍କିଂ ହେ, ଏନ୍ତା ନି ସେ କି ୱାର୍କିଂ ନା, ବଟ୍ ସୁଇଚ୍ ଅଫ୍ ଅଛେ ଏବେକା। ମୁଇଁ ସୁଇଚ୍ ଅଫ୍ ଖୁଲିକେ ଦେଖେଇ ଦଉଛେଁ, ଚାର୍ଜ କରିଦେସି ପହଲା ତ। ଆଉ ଥାର୍ଡରେ ଅଛେ ମୋର୍ ନେ, ତିନ୍ ଲୋକକେ ଜିତବା ଚାନ୍ସ ମିଲବା ଭାଇ। ଇ ମୋବାଇଲ ଲାଭା, ଜଷ୍ଟ ଇଥିରେ କିନି ଟିକେ ବ୍ରୋକେନ୍ ହେଇଛେ ତମର ଇଟା, ଭାଇ ଚଲୁଛେ ମୋବାଇଲ, ବୁଝଲ କେଁ? ଇଟା ବି ଚଲତିଟା, ହାଲାକି ମୁଇଁ ଘରେ ରଖିଦେଇଛେଁ, ୟୁଜ୍ ନି କରା ବୋଲି ସୁଇଚ୍ ଅଫ୍ ପଡ଼ିଛେ। ଆଉ ତାର୍ ସଙ୍ଗେ ମିଲବା ଦୁଇଟା ମୋର୍ ନେ ଅଛେ ବକ୍ସ, ରିଏଲମିର ହେ, 1000 ଦୁଇଟା ପଡ଼ିଥିଲା, ତ 2000 ଇଟା। ତ ଦୁଇଟା ମୁଇଁ ସାଙ୍ଗେ ଦେମି, ଇଟା ଦେଖ, ଏ ଦେ। ତ ତିନ୍ ଜଣକେ ମିଲବା, ଯେନ୍ ଗିଭୱେରେ ଜିତବା, ତିନ୍ ଜଣକେ ମିଲବା ଇ ତିନଟା ସାମାନ। ତ ଭାଇ, ଗିଭୱେ ଲାଗି କାଣା କାଣା କରବାର୍ ପଡ଼ବା, କେନ୍ତା କରି ପାର୍ଟିସିପେଟ୍ କରବାର୍ ପଡ଼ବା, ମୁଇଁ କହୁଛେଁ ଶୁନ। ଇ ଗିଭୱେ ଜିତବାର୍ ଲାଗି ଜାଦା କିଛି କରବାର୍ ନା। ଯଦି ତମେ ଭିଡିଓକେ ସବସ୍କ୍ରାଇବ୍ ନି କରବାର୍, ତ କରିଦିଅ ସବସ୍କ୍ରାଇବ୍, ଆଉ ଲାଇକ୍ଟେ କରିଦିଅ, ଆଉ ଜଣେକେ ସେୟାର କରିଦିଅ। ଆଉ ଯଦି ଅଲରେଡ଼ି ତମେ ସବସ୍କ୍ରାଇବ୍ କରିକେ ରଖିଛ, ତ ସେୟାର କରିଦିଅ, ଲାଇକ୍ଟେ କରିଦିଅ, ଲେକିନ୍ କମେଣ୍ଟ କରବାଟା ନି ଭୁଲବ। ଆର୍ କମେଣ୍ଟ କାଣା କରବ ବତଉଛେଁ ଶୁନ। ଆଉ କମେଣ୍ଟ କାଣା କରବା ଜାଣିଛ? କି ମୋର୍ ଏଜ୍ କେତେ, ମୋର୍ ଫେସ୍କେ ଭଲ୍ କରି ଦେଖ, ଆଉ ତମେ ବତାଅ କି ମୁଇଁ କେତେର ହେଇଥିମି, ବୋଇଲ କେତେରେ ଜନମ ହେଇଥିମି। ଏକ ତ ତମେ କିନି ମୋର୍ କେନ୍ ମାସେ ଜନମ ହେଇଥିନି, କେନ୍ ମନ୍ଥରେ, ସେଟା ବି କହିପାର, କେତେ ତାରିଖ ବି କହିପାର, ୟା ଫେର୍ ଗେସ୍ କର ବସ୍ ତମେ, ବୁଝିଲ, ମୁଇଁ କେତେ ତାରିଖରେ ଜନମ ହେଇଥିମି, ୟା ତ କେନ୍ ମନ୍ଥରେ ଜନମ ହେଇଛେଁ, ୟା ଫେର୍ କି କେନ୍ ମସିହାରେ ଜନମ ହେଇଛେଁ। ତ ତିନଟା ଅଛେ ଭାଇ, ତିନଟା ତମେ ଯଦି ପରଫେକ୍ଟ ଦେଲ ବେଲେ ତିନଟା ବି ତମେ ଜିତିଯିବ। ଆଉ ତ ମୁଇଁ ଲାଷ୍ଟରେ ତମର ପୁରା ଜନମ ପ୍ରମାଣ ପତ୍ର ବି ଦେଖେଇଦେମି, କେନ୍ ମାସେ କେନ୍ତା ଜନମ ହେଇଥିନି ତମକେ। ଆଉ ଗୁଟେ କଥା ଭାଇ, ତମେ ନା ଗୁଟେ କମେଣ୍ଟ ଏକା କରବ, ଦୁଇଟା ତିନଟା ନି କରବ। ଯଦି ଦୁଇଟା ତିନଟା ହେନ୍ତା କମେଣ୍ଟ କଲ ବେଲେ ତମେ ଚିଟିଂ ହେଇଯିବା, ତ ନି ଦିଆ ମୁଇଁ, ସିଧା କଥା କହୁଛେଁ। ଆଉ ଗୁଟେ କମେଣ୍ଟ କର ଭାଇ, ପକ୍କା ଦେମି ମୁଇଁ। ଆର୍ ଯିଏ ତମେ ଭାବୁଥିବ କି ନି ଦିଅ, ଠକି ଦେବା ବୋଲିକିରି, ଭାଇ ମଜା ନି କବା, ଯଦି ମୋର୍ ପାସର ଲୋକ 30 କିଲୋମିଟର ଭିତର, ତ ମୁଇଁ ନିଜର ହାତେ ତମକେ ପୁରା ତମର ଘରକେ ଯିମି ଆର୍ ପହଞ୍ଚେଇ ଦେମି ତମକେ, ହେଲା। ଆରୁ ଯଦି ତମେ ଦୁରିଆ ଲୋକ ହେ, ତ ଭାଇ କୋରିୟର କରିଦେମି, ଇନଷ୍ଟାଗ୍ରାମ କଥାବାର୍ତ୍ତା ହେମା, ତମେ ଆଡ୍ରେସ ଦେବ, ମୁଇଁ ତମର ଘରକେ ପୁରା ପଠେଇଦେମି କୋରିୟର କରିକିନା, ହେଲା। ଆଉ ଇ ଭିଡିଓର ଆମର ଲାଇକ୍ ଟାର୍ଗେଟ, ଲାଇକ୍ ଜାଦା ହେବା ବେଲେ 500 ଲାଇକ୍ ପୁରା କରିଦେବ। ଆଉ ଭ୍ୟୁ, ଲେକିନ୍ ଭାଇ ଭ୍ୟୁ ଇଥି ଯେତେବେଲେ ତମର 10,000 ଭ୍ୟୁ ନି ପଲେଇ ଯିବା କାଏଁ ଭିଡିଓଟା, ମୁଇଁ ଜାଣିଛେଁ ଭ୍ୟୁ ଯିବା, ତମେ ସପୋର୍ଟ କରବ, ତମେ ସେୟାର କରବ, ସେୟାରଟେ କରିଦେବ ଭାଇ। ତ 10,000 ଭ୍ୟୁ ତମେ ଜଲ୍ଦି ପୁରା କରିଦିଅ। ଯେତେ ଜଲ୍ଦି ତମର 10,000 ଭ୍ୟୁ ଭିତରେ କମ୍ପ୍ଲିଟ୍ ହେଇଯିବା ଭାଇ, ମୁଇଁ ଗିଭୱେର ଯେନ୍ ଯା ଯା ରହିଛେ ଜିତିଛନ୍ ପୁରା ବାହାର କରିଦେମି। ଆଉ ସେଟାକେ ମୁଇଁ ପୁରା ପଠେଇଦେମି ସାଙ୍ଗେ ସାଙ୍ଗ। ତମର ହେଲା ପୁରା ଲାଇଭ୍ରେ ରହେମି, ଲାଇଭ୍ରେ ମୁଇଁ ପିକ୍ କରମି, କମେଣ୍ଟ ପଢ଼ମି, ଆର୍ ପୁରା ସବକେ ଯାର୍ ଯାର୍ଟା ତାର୍ ତାର୍ ଘରକେ ଆମେ ପଠେଇଦେମା, ବୁଝିଲ? ତ ଭାଇ ସିଧି ବାତ। ତ ଗାଇସ୍ ଦେଖ, ବିଲକୁଲ ୱାର୍କିଂ କଣ୍ଡିସନ୍। ଇଟା ହେଲା ଲାଭା ଫୋନ୍ ଏ ଭାଇ। ତ ଇଟା ଚଲୁଛେ, ଏନ୍ତା କିଛି ନି। ତ ଇଟାର ସଙ୍ଗେ ମିଲବା ଦୁଇଟା ସ୍ପିକର, ଯେନେ କି ମୁଇଁ 1000 ଦେଇକରି ଆନିଥିଲି। ତ ଇଟା ଦେମା। ତ ଇ ଫୋନ୍ ବି ୱାର୍କିଂ କଣ୍ଡିସନ୍ ପୁରା ବଢ଼ିଆ ଅଛେ, ଖାଲି ଉପର ଇଟା ଟିକେ ଫାଟିଛେ, ଇଟା ସ୍କ୍ରିନ୍ ଗାର୍ଡ ଲଗା ହେଇଛେ, ଇଟା ଫାଟିଛେ ୟାର, ଦେଖି ପାରୁଥିବ। ତ ଇଟା ବି ଚାର୍ଜ 3% ଲାଞ୍ଚ ଲଗେଇ ଦେଇଥାଉଁ। ତ ବୁଝିଲ କାଁ? କିଛି କହେବାର ନା ଭାଇ, କମେଣ୍ଟ କରିକି କହ ଜଲ୍ଦି ଜଲ୍ଦି, ଆର୍ ଲାଇକ୍ ଟିକେ କରିଦିଅ ଭିଡ଼ିଓରେ ପୁରା। ଆଉ ଯୋଉ ଆମେ କଣ୍ଟିନ୍ୟୁ କର୍ମା ଆମର୍ ବ୍ଲଗ୍, ଯେତେବେଲେ ମୁଇଁ ବ୍ଲଗ୍ ବନେଇଛେଁ ଭାଇ, ଏଇଟା ମୁଇଁ ନା ତ ଖାଲି ଗିଭୱେ ରଖିଛେଁ, ତ ବ୍ଲଗ୍ ଆମେ କଣ୍ଟିନ୍ୟୁ କର୍ମା। ଆକ୍ଚୁଆଲି ମତେ ଗୁଟେ ନିକି ଏବେକା ପ୍ରୋଗ୍ରାମରେ ଯିବାର ଅଛି ଖାନା ବନାବାର ଲାଗି, ମୋର୍ ବାପା ସାଙ୍ଗେ ଲାଠୋ କେନା ଗୁଟେ ରେଷ୍ଟୁରାଣ୍ଟ ଯାଇକରି ବନାମା ଆମେ, ଟିକେ ଛୋଟିଆ ପାର୍ଟିଟେ ଅଛେ, ମିଟିଂଟେ ଅଛେ, ତ ସେ ମିଟିଂ ଲାଗି ବନାବାର ଅଛେ। ତ ଯୋଉ ଦେଖେଇଦେମି କାଣା କାଣା କରବାର ଅଛି, କେନ୍ତା କାଣା ବନାମା ଯେ, ତ ଭିଡ଼ିଓରେ ବନେ ରହ ୟାର। ଚଲ ମିଲମା ଲାଠୋକେ ଯାଇକିନା। ତ ଫିଲହାଲ ମୁଇଁ ଅଛେଁ ଲାଠୋ ୟାର, ବର୍ଷା କାଫି ଜ୍ୟାଦା ହଉଛେ, ନି ଛାଡ଼ବାର୍ ତାଲେ ଦେଖି ପାରୁଥିବ। ଆର୍ ଆମେ ଇହାଦେ ଇନେ ଖାନା ବନାମୁ, ଆମର୍ ଇନ ସବୁ ଚାକୁ ବାକୁ ରଖା ହେଇଛେ, ଆଉ ଖାନା ବନାବାର ଅଛେ ଇନେ। ଆଉ ଦୁଇଟା ଗାଡ଼ି ଅଛେ ଦେଖ ଭାଇ, ଜବରଦସ୍ତ ବାଇକ୍ ଦୁଇଟା ଅଛେ ଇନେକା। ତ ଆକ୍ଚୁଆଲି ଆମେ ଖାନା ବନାବାର ଥିଲା ନିକେ ଇ ପାଖେ ନେ, ବଟ୍ ଇନେ କାଣା ହେଇଛେ, ବର୍ଷା ହେଇଯାଇଛେ, ତ ଏବେ ବନେଇ ନି ପାରନା। ଚୁଇଲ୍ ଇନ ଥିଲା, ଦେଖି ପାରୁଥିବ ଏଟା। ଇନେ କାଫି ଜ୍ୟାଦା ବର୍ଷା ହଉଛେ, ତ କାଠ କୁଟା ସବ୍ ଭିଜି ଯାଇଛେ। ଦେଖିବା କେନ୍ତା ବର୍ଷା ହଉଛେ ଦେଖ, ଏବେ ତକ୍ ଟିକେ ଟିକେ କମିଛେ, ଲେକିନ୍ ରାନ୍ଧି ନି ପାରୁ ଆମେ। ତ ଗ୍ୟାସ୍ ଆନିଛନ୍ ଆମେ, ଆକ୍ଚୁଆଲି ଇ ଜାଗାରେ ବନାବାକେ ପଡ଼ବା, ଇ ଜାଗାରେ। ତ ମୁଇଁ କରିବ 14ରୁ 15 ବର୍ଷ ହେଇଗଲା, ମତଲବ ମୋର୍ ବାପା ସଙ୍ଗେ, ୟା ଫିର୍ ରବି ଦାସ ସଙ୍ଗେ ଖାନା ପିନା ବନଉଛେଁ। ପହଲା ତ ମୁଇଁ ଫାଷ୍ଟଫୁଡ୍ ବନଉଥିଲି ରବି ଦାସ ସଙ୍ଗେ ଲାଠୋରେ, ମତଲବ ସ୍କୁଲ କଲେଜ ଯେତେବେଲେ ଯାଉଥିଲି ନିକେ, ତ ଆସନ୍ ସନ୍ଧ୍ୟାରେ ଆରୁ ସ୍କୁଲରୁ ଆସଲା ପରେ ରବି ଦା ନିକେ ପଲେଇ ଯାଏ, ପାର୍ଟ ଟାଇମ୍ ଜବ୍ କରିଥିଲି, ମତଲବ ଫାଷ୍ଟଫୁଡ୍ ବନଉଥିଲି ମୁଇଁ। ଫାଷ୍ଟଫୁଡ୍ ବନଉଥିଲି ବୋଇଲେ ହେଲ୍ପ କରିଥିଲି ରବି ଦାକେ, ରବି ଦା ସବୁ କରନ୍, ବଟ୍ ମୁଇଁ ହେଲ୍ପ କରେ ଟିକେ ଟିକେ। ହେନୁ ଶିଖି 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 କରେ, ମୋର୍ ମତଲବ ଇଟା ଗୁଟେ ମୋର୍ କାମ୍ ବାହାରି ଗଲା ବୁଝିଲ କେଁ। ମତଲବ ଏବେ ଯେନ୍ଟା ହଉଛେ ମୁଇଁ ଏଥିରେ ଯେନ୍ ପଇସା ଦୁଇଟା କମାସି, ମୋର୍ ଇଥିରେ ଏକା ବାହାରସି ରାନ୍ଧା ବଢ଼ା ୟା ଯେନ୍କି ଯାଉଛୁ ଆମେ। ବାକି କାଣା କର୍ମା, ଭଲ୍ ଏ ୟାର୍, ଇଟା ବି ବଢ଼ିଆ ଏ, କିଛି ଖରାପ୍ ନୁହେଁ। ଯେନ୍ କାମ୍ ଶିଖିଛ ସେ କାମ୍ କରବା କଥା, କିଏ ଗୁଟେ କହିଥିଲା, ତ ମୁଇଁ ହେନ୍ତା କରସି। ଆଉ ତାର୍ ସାଙ୍ଗେ ୟୁଟ୍ୟୁବ୍ ବି ଚଲଉଛେଁ। ଦେଖୁନ୍, ତମର୍ ମନଙ୍କ ଦୟା କୃପାରୁ ଯଦି ମୋର୍ ମେହନତରୁ ଯଦି ୟୁଟ୍ୟୁବ୍ ଚ୍ୟାନେଲ୍ ଚଲିଗଲା ବେଲେ ବହୁତ ଭଲ୍ କଥା। ତ ଏନ୍ତା ଏକା ସପୋର୍ଟ କରୁଥ। Thank you ୟାର୍। ତ ଗାଇସ୍ ଦେଖ, ମୁଇଁ ଇହାଦେ କାଟୁଛେଁ, ଏଟା ହେଲା ଆମର୍ ଭେଣି ବୁଣା ସବୁ, ଏଟା ଭେଣି ବସନ୍ କାଁ ଝୁନଗା କାଟୁଛେଁ। ତେଲ୍ ବସେଇ ଦେଇଛୁ ଆମେ, ଆକ୍ଚୁଆଲି ଉପରେ କରିଛୁ ଆମର୍ ରେଷ୍ଟୁରାଣ୍ଟର। ଦେଇ ବାଦ କାଟି କୁଟା ଦେଇଛେଁ ୟାର୍ ସବୁ। ଆଉ ଆଲୁ ଗୁଟା ସବୁ କାଟି କୁଟା ରଖିଦେଇଛେଁ, ସିଝେ ସୁଝା ଚୁନା ଚୁନି। ଆଉ ଦେଖ, ଏଇଟା କଲେଜ ଛକରେ ଯେ ଆମର ରେଷ୍ଟୁରାଣ୍ଟ ଅଛି, ସେନେ ଆମେ କରୁଛୁଁ ଏବେକା। ମତଲବ ଏଇନା ଗୋଟେ ମିଟିଂ ହେବା ଏଇନା, ଦେଖୁଥିବ ସବୁ ସଜା ହେଇଛି ଏଇଟା। ତ କେନ୍ତା ଅଛି ସିନ୍? ତ ୟାର୍ ଦେଖ, ଆମେ ଝୁନଗା ଝୁନଗି ଯେତେ ଆମର ସବୁ ସବଜି କାଟିଦେନୁ, ତାପରେ ତେଲ୍ ବି ହେଇଗଲା ନା। ଆଉ ତେଲ୍ ହେଲା ପରେ ସାଙ୍ଗେ ସାଙ୍ଗେ ଆସି ଆସି ଆମର ସମୋସା, ବଡ଼ା, ସିଙ୍ଗଡ଼ା, ସବୁ କିଛି, ଜିଲେବି, ଫାପଡ଼ା ସବୁ ଖାଇ ଦେସୁଁ ଟିକେ ଟିକେ। ମୋର୍ ନେ ଦୁନିଆର ସବକନୁ ମହେଙ୍ଗା ଜିନିଷ ଅଛେ, ସବକନୁ ମହେଙ୍ଗା, କରୋଡ଼ କରୋଡ଼ର ଟମାଟର, ଜାଇନି। ତ ଗାଇସ୍, ଫିଲହାଲ ତ କାମ ଖତମ ହୋତେ ହୋତେ ଆମର 3:30 ବାଜିଗଲା ନା, ଖାନା ପିନା ସବୁ ରେଡି ହେଇଛେ, ତ ଦାଏଲ୍ ଖଟା ତରକାରୀ ଆଉ ସବେ ଖାଉଛନ୍ ବେଲେ ଚାଲ ଆମେ ବି ଜଲ୍ଦି ଜଲ୍ଦି ଖତମ କରିଦଉଁ ଆର୍ ସିଧା ଘର୍ ଯିମା ଆର୍ ଘରେ ଏକା ବନାମା। ତ ୟାର୍ ମୁଇଁ ଇହାଦେ ଖେଇ ଖୁଆରେ ଘରକେ ପହଞ୍ଚି ଗଲି ନା, ଲେକିନ୍ ବର୍ଷା କାଫି ହଉଛେ ୟାର୍, ନି ଛାଡ଼ବାର୍ ତାଲି। ତ କେନ୍ ଆଡ଼େ ଯାଇ ହେବା ନି କହି ନି ପାରେ। ତ ଗାଇସ୍, ମତଲବ ଫାଇନାଲି ଖେଇ ଖୁଆ କରି ଘରକେ ପହଞ୍ଚି ଗଲି ନା। ଆଉ ଦେଖୁଥିବ ବର୍ଷା ତ ଛାଡୁଛେ ନି, ମତଲବ ଇହାଦେ ତକ୍ ବର୍ଷା ହଉଛେ ଏକଦମ। କେନ୍ ଆଡ଼କେ ଯାଇ ହେବା ନି ଗ୍ୟାରେଣ୍ଟି ନା, ଲେକିନ୍ ଫୁଟବଲ ଖେଲୁଛନ୍ ବର୍ଷା ସିଜନ ବୋଲିକରି ଟ୍ରାଏ କରୁଛେଁ ଯାଇକରି ଟିକେ ଖେଲେ ତ ନି, ଗୋଡ଼ ପୁରା ଭାଙ୍ଗି ଯିବା ଡର ଲାଗୁଛେ। ଏକ ଥର ମୁଇଁ ଏକ୍ସିଡେଣ୍ଟଲି ବହୁତ ଲୋକର ଗୋଡ଼ ଭଙ୍ଗେଇଛେ ନା ମୋର ଏଠି, କି ନି କହ, ହାତ ଗୋଡ଼। ତ ମୁଇଁ ନି ଚାହେଁ କି ଆର୍ କାହାର ଗୋଡ଼ ହାତ ଭଙ୍ଗାମା। ମୁଇଁ ଚାହୁଁଛେ କି ଯୋଉ ଖାଲି ବୁଲି ବୁଲା ଆରାମା ଜଙ୍ଗଲ ଆଡ଼େ ଖେଲି ଯିବୁ ଆଜେ। ତ ଦେଖ, ଆପଣ କା ଭାଞ୍ଜା। ହଁ, ସବ୍ ଯିବ, ହଁ, ସେ ଯିମା ହେଲା। सब जाएंगे देखने के लिए फुटबॉल, है कि नहीं? ରୋନାଲ୍ଡୋ, ରୋନାଲ୍ଡୋ ଏଟା। ଆର୍ ମାଉସୀ, ରୋନାଲ୍ଡୋ ଆର୍ ମାଉସୀ ଦେଖୁଥିବ, ଜାନଲ? ରୋନାଲ୍ଡୋ ଆର୍ ମାଉସୀ, ଦୁଇ ଜଣ ଏଟା ଆମର ପ୍ରିୟ ପ୍ଲେୟର। ବହୁତ ଲୋକ କହେସନ୍, "ଆନନ୍ଦ କେ ଦେଖାଅ, ଆନନ୍ଦ କେ ଦେଖାଅ, ଆନନ୍ଦ କେ ଦେଖାଅ।" ଫାଇନାଲି ଆନନ୍ଦ କାନ୍ଦୁଥିଲା, ଦେଖ, ଏଦେ ମିଲି ଯାଇଛେ। କେନ୍ ଲାଗି କାନ୍ଦୁଥିଲୁ ତୁଇ? ନାଇଁ କାନ୍ଦବା। ତ ଆଖିର୍ ପାଏନ୍ କାଏଁ ବାହାରୁଛେ? ଆଖି କାଦୋ ହେଇଛେ। କାଣା ହେଇଛେ କେଁ? ଦେଖ, ଆନ, ଚୁମା ଦେଲେ ଭଲ୍ ହେଇଯାସି ପରେ ବାବୁ, ମୁଇଁ ଭିଡିଓରେ ଦେଖିଥିଲି। ଟୁକେଲ୍ ଗୁଟେ ତ ତାର୍ ବୟଫ୍ରେଣ୍ଡ କେନ୍ତା ଚୁମା ଦେଲେ, କହି ଛାଡ଼ି ଯାସି। ହେଁ? ଜର୍ ମୁଡ୍ ସବ୍ ଛାଡ଼ି ଯାସି। ତ ଆନନ୍ଦ ଦେଖ ମୋବାଇଲ କେ ଖେଲୁଛେ, ମୋବାଇଲ ତାର ଆନନ୍ଦରଟା ଗିଭ୍ ଆୱେ କରିଦେମା ଆମେ। କେନ୍ତା ରହୁ ତାପରେ? ଆମର ଭୁସ୍କୁ ଭାଇ ରେ। ଏ ଟିକେ ବଡ଼ ଦିଶି ଭାଇ, ଲେକିନ୍ ବହୁତ ଛୋଟ ପିଲା ହେ, ଜାନ। ମୋର କୁନୁ ଭାଇ ବହୁତ ଛୋଟ ଭାଇ। କେତେ ବର୍ଷ ହେଇଛେ ରେ ଭାଇ ତୋତେ? କେତେ ବର୍ଷ ହେଇଛେ କହିଦେ କା? 7। 7 ବର୍ଷ, ଠକୁଛି, ଜାନଲ ତ? ସତେ ନି ହେବାରେ। ଠକୁଛୁ ତୁ କିନି କହ? ହେଁ? ଏରେ ଲୁଦୁ ଗୁଦୁଟା ଦେଖ, ଭୁସ୍କୁଟା ଆମର। ତ ଭାଇ, ଆଜକା ଫୁଟବଲ ଖେଲି ଯିବାର କ୍ୟାନସେଲ ହେଲା ଆକ୍ଚୁଆଲି ରେ। ଆଉ କାଣା କହେସି ୟାର, କେଁଥି ଲାଗି ନି ବର୍ଷା ବହୁତ ହଉଛେ। ତାହେଲେ ଚାଲ, ମୁଇଁ ଭାବୁଛେଁ ଆଜକା ଏଣ୍ଡ କରୁନା ଭାଇ, ବହୁତ କାମ ଅଛି ଆମର ଆଜିକା। ଆନନ୍ଦକେ ଟିକେ ମୁଁ କନ୍ଦାସି, କେଁ ବହୁତ ଦିନ ନି କନ୍ଦାବାର, ପେଟ ଧୋଉଛେ ତ ଗେଟ୍ ହେ ଭାଇ। ତ वीडियो କୁ ଲାଇକ୍ କରିଦିଅ, ସବସ୍କ୍ରାଇବ ନି କରିଦିଅ ଭାଇ। तो मिलते हैं बहुत जल्दी अलगा वीडियो के साथ। खत्म। बाय बाय, टाटा, गुड बाय, गया।